ଗିରି ଗୋବର୍ଦ୍ଧନ ପୂଜା ଲାଗି ଆମର୍ ପଞ୍ଚାୟତ କଲେଜ ସାମ୍ନା ନୁ କେନ୍ତା ମାହୋଲ ଅଛେ ଯେ ଆସୁନ୍ ଟିକେ ନଜର ପକାମା। ହ୍ୟାଲୋ ବରଗଡ଼, ମୁଇଁ ସରୋଜ ପୂଜାରୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ମିନି ବ୍ଲଗ୍‌କେ। ଆମର୍ ବରଗଡ଼ ଫେମସ୍ ଚାଇନା ଗେଟ୍ ପଛାଡ଼େ ଦେଖି ପାରୁଥିବେ, ଇ ଜାଗା ନୁ କେତେ ଲୋକ୍ ବାକର୍ ଭିଡ଼ ଆଜି ଦେଖବାର୍ ଲାଗି ମିଲିଛେ ଗିରି ଗୋବର୍ଦ୍ଧନ ପୂଜା ଲାଗି। ଇ ଜାଗା ନୁ କମ୍ପିଟିସନଟେ ଅର୍ଗାନାଇଜ ହଉଛେ, ସେଟା ପଛେ ଦେଖମା। ପହଲା ମୀନା ବଜାର ଆଡ଼କେ ଟିକେ ପଲେଇ ଯାଉଁ। ଆଜି ରେହେଟି ଷ୍ଟାର୍ଟ ହେଇଗଲାନ, ବ୍ରେକ୍ ଡ୍ୟାନ୍ସ ଷ୍ଟାର୍ଟ ହେଇଗଲାନ, ଡଙ୍ଗା ଷ୍ଟାର୍ଟ ହେଇଗଲାନ। ଇ ଜାଗା ନୁ ଦେଖି ପାରୁଥିବେ କେତେ ଲୋକ୍ ଆସିକରି ଇ ଜାଗା ନୁ ଏନ୍ଜୟ କରୁଛନ୍। ଆର୍ ଭିଡ଼ ଟିକେ ଦେଖୁନ୍, ଆଜି ବି ଗହଲି ଦେଖବାର୍ ଲାଗି ମିଲିଛେ। ଛୁଆକର୍ ବାଲା ରେହେଟି କହି ପାରମା ଇ ଜାଗାକେ ଆସିଛେ। ତାର୍ ସାଙ୍ଗେ ସାଙ୍ଗେ ଛୁଆକର୍ ଲାଗି ଇଟା ତ ଆସିଛେ, ବଡ଼ମାନେ ବି ଯାଇକରି ଡେଗି ନଉଛନ୍। ଛୁଆମାନେ ଇ ଜାଗା ନୁ ବଡ଼ା ସଉକିଆ ବୋଟିଂ କରୁଛନ୍। ଆର୍ 5 ବରଷ ନୁ କମ୍ ଛୁଆକର୍ ଲାଗି ଡେଗବାରଟା ଆସିଛେ। ଆର୍ ଇଟା କାଣା ଯେ ମତେ କମେଣ୍ଟ ସେକ୍ସନ ନୁ ଜଣାବେ। ତାର୍ ସାମ୍ନା ନୁ ହିଁ ଦେଖି ପାରୁଥିବେ ଆପଣମାନେ, ଫୁଡ ଷ୍ଟଲ୍ ମାନେ ଲାଗି ଯାଇଛେ। ଆର୍ ଯେନ୍ତା ମୀନା ବଜାରକେ ଯେନ୍ତା ଦୁକାନ ମାନେ ଆଏସି ସବୁ ଆସିଛେ। ଆର୍ ବହୁତ ଲୋକ୍ ବାକ୍ ଆସିକରି ଇ ଜାଗା ନୁ ସପିଂ କରୁଥିସନ୍। ପ୍ରିଭିୟସ୍ ବ୍ଲଗ୍‌ରେ ଯେନ୍ ଆପଣମାନଙ୍କୁ ଦେଖେଇଥିଲି, ଇ ଜାଗାରେ ଯେନ୍ ମ୍ୟାଟ୍ ପକଉଥିଲେ, ହେ ଜାଗା ନୁ ଦେଖୁଛନ୍ କେତେ ଲୋକ୍ ବାକ୍ ବସିଛନ୍ ଆର୍ ବଢ଼ିଆ ଏନ୍ଜୟ କରୁଛନ୍। ଆଜି ଇ ଜାଗା ନୁ ଗୁଟେ ଡାନ୍ସ କମ୍ପିଟିସନଟେ ଅର୍ଗାନାଇଜ କରିଥିସନ୍ କମିଟି ମେମ୍ବର ବାଲେ। ଓଡ଼ିଶୀ ନୃତ୍ୟଟେ ନୁ ପରଫରମାନ୍ସ ହଉସି ଆମେ ଗଲା ବେଲେ, ଆହୁରି ବି ବହୁତ ନୃତ୍ୟ ମାନେ ପରଫରମାନ୍ସ ହେସି। ତାପରେ ସାଂସ୍କୃତିକ କାର୍ଯ୍ୟକ୍ରମ ମାନେ ଚାଲସି। ତ ଆପଣମାନେ ବି କାଁ ଟାକଲେ, ଇନକେ ଦେଖି ଆସୁନ୍ ଇନ୍ଦ୍ର ଦରବାର ଆଉ ଗୋବର୍ଦ୍ଧନ ପୂଜା।